ହେଲୋ ଫ୍ରେଣ୍ଡସ୍, ଜୁହାର, ହ୍ୟାପି ନ୍ୟୁ ଇୟର୍। ଭଗବାନ ଆପଣମାନଙ୍କୁ 2021ରେ ସୁଖ ଆଉ ସମୃଦ୍ଧି ଦଉ, ଇଟା ମୋର୍ ଭଗବାନ ଠାନେ ପ୍ରାର୍ଥନା। ଦେଖୁନ୍, ଇଟା ମୋର୍ ଦୁଇଟା ଛୁଆ ଆନ୍ଥ, ଆମକୁ ଗୋଡ଼୍ ଧୁଇକରି ପୂଜା କରୁଛନ୍। ନୂଆ ବରଷ୍ ଦିନେ ଏନ୍ତା ହିଁ ଆମେ ନୂଆ ବରଷ୍ ଆରମ୍ଭ କରସୁଁ। ମା ବାପାକେ ମୁଡ଼ିଆ ମାରିକିରି ନୂଆ ବରଷଟା ଆରମ୍ଭ କରସୁଁ ସବୁ ବର୍ଷ। ଇ ବର୍ଷ ବି ଇଟା ଛୁଆମାନେ ପୂଜା କରୁଛନ୍। ଆମେ ଆମର୍ ମା ବାପାକେ ବି କରସୁଁ। ମୋର୍ ଶଶୁର୍ ଅଛନ୍, ମୋର୍ ଶଶୁର୍ କାଣା ଗୁଟେ କରୁଛନ୍, ନି ଆସି, ନେହେଲେ ତାହାକୁ ଆଗ ପୂଜା କରିଥିତୁଁ। ଇଟା ଆମର୍ ଛୁଆମାନେ ଆମକୁ ମିଠା ଖୋଉଛନ୍, ହେଲେ ଆମକେ ଦୁହି ଜଣକେ ଡାଇବେଟିସ୍ ଅଛେ, ସେଥିର୍ ଲାଗି ଟିକେ ଟିକେ ମିଠା ନ ଖାଏଲୁଁ। ଇଟା ଟିକା ଲଗଉଛନ୍। ମୁଇଁ ଟିକେ ଖୁବ୍ ହରବରରେ ଥିଲି, ଖାନା ବନେଇକିରି ଫେର୍ ମନ୍ଦିର୍ ଯିବାର୍ ଥିଲା ଆମକୁ। ଘରେ ଆମେ ପୂଜା ପାଠ୍ ସାରସୁଁ, ଏନ୍ତା ମୁଡ଼ିଆ ମାରି ସାରସୁଁ, ତାର୍ ପରେ ମନ୍ଦିର୍ ଯିସୁଁ। ସବୁ ବର୍ଷ ନୂଆ ବରଷ୍ ଥି ମନ୍ଦିର୍ ନେ ଦର୍ଶନ୍ କରିକିରି ଆଏସୁଁ। ମୁଡ଼ିଆ ମାରୁଛନ୍ ଇଟା। ସାନ୍ଟା ବହୁତ୍ ଖୁସି ଅଛେ ଭିଡ଼ିଓ କରୁଛୁଁ ଯେ। କେନ୍ସି ବର୍ଷ ଏନ୍ତା ଭିଡ଼ିଓ ନି କରୁଁ, ଇଟା ପହେଲା ଥର୍ କରୁଛୁଁ ବେଲେ ତାହାକେ ବହୁତ୍ ଖୁସି ଲାଗୁଛେ। ସାନ୍ଟା ଟିକେ ବି ବହୁତ୍ ନଟ୍ଖଟ୍ ଏ। ତାର୍ ପରେ ଆସ୍ଲେ, ଇଟା ଆମନେ ବସିକିରି ପାଖେ ଟିକେ ଗେଲ ହେଇଗଲେ, ଆମକେ ନୂଆ ବର୍ଷ ୱିଶ୍ କରଲେ, ଆମେ ବି ତାହାକୁ ଗେଲ କରିକିରି ୱିଶ୍ କରଲୁଁ। ତାର୍ ବାପା ବି ଇଟା ଦୁହି ଛୁଆକେ ଫୁଲ୍ ଟିକେ ଟିକେ ମଖେଇ ଦେଲେ ଆଉ ଚୁମା ଗୁଟେ ଗୁଟେ ଖାଇ ପକାଲେ। ମୁଇଁ ଇଟା ଭାତ୍ ବସେଇଥିଲି ତ ସେଥିର୍ ଲାଗି ଭାତ୍ ଗାଲବାର୍ ଲାଗି ଗଲି। ମୋର୍ ଶଶୁର୍ ଆସ୍ଲେନ, ଏଖେନ୍ ତାହାକୁ ମୁଡ଼ିଆ ମାରମୁ। ତାହାକୁ ମୁଡ଼ିଆ ମାରି ସାରଲା ବାଦ୍ ଆମେ ନାସ୍ତା ଟିକେ ଟିକେ ଘରେ କରଲୁଁ। ମୋର୍ ହଜବେଣ୍ଡ କହେଲେ ଯେ ନାସ୍ତା ଟିକେ ଟିକେ ଘରେ କରି ପକଉଁ, ମେଡ଼ିସିନ୍ ଖାଏବାର୍ ଅଛେ, ମେଡ଼ିସିନ୍ ଖାଇକିରି ଯିମା। ମନ୍ଦିର୍ ନୁ ଆଏବାର୍ ଲାଗି ଭାରି ଲେଟ୍ ହେବା ବୋଲି କହେଲେ। ବେଲେ ନାସ୍ତା ଟିକେ ଟିକେ କରି ପକାଲୁଁ ଆଉ ମନ୍ଦିର୍କେ ଗଲୁଁ। ଦେଖୁନ୍, ଇଟା ମୋର୍ ଶଶୁର୍କେ ବି ଆମେ ସଭେ ଗୋଡ଼୍ ଧୁଇକରି ମୁଡ଼ିଆ ମାରୁଛୁଁ। ସାନ୍ଟା ମିଠା ଫେର୍ ଖୁଏଇ ଦଉଛେ। ତାର୍ ମୁଡ଼ିଆ ମାରବାର୍ ଦେଖିକିରି ଆମେ ଦୁହି ଜନେ ହସି ପକାଲୁଁ। କେତେ ଉସ୍ନା ହଉଛେ ଦେଖୁନ୍। ଭିଡ଼ିଓ କରୁଛୁଁ, ସେଥିର୍ ଲାଗି ଉସ୍ନା ହଉଛେ। ଆଉ ମୋବାଇଲ୍ ଆଡ଼କେ ଘାଏକେ ଘାଏ ଦେଖୁଛେ। ଇଟା ବଡ଼୍ ବାବୁ ଏଖେନ୍ ତାର୍ ଅଜା ବୁଢ଼ାକେ ଗୋଡ଼୍ ଧୁଇକରି ମୁଡ଼ିଆ ମାରୁଛେ। ବଡ଼୍ ବାବୁ କେନ୍ସିଟା ଉସରେଇକିରି ନି କରେ, ସବୁ ଟିକେ ଲେଟ୍ କରସି। ତେରୁ ମୁଇଁ ଗଲି ଇଟା ମୋର୍ ଶଶୁରର୍ ଗୋଡ଼୍ ଧୁଇବାର୍ ଲାଗି। ଆଉ ମୁନୁ ବାବୁ ଇଟା କ୍ୟାମେରା ସାମ୍ନା ନିକେ ଆସିକିରି ନ୍ୟୁ ଇୟର୍ ୱିଶ୍ କରୁଛେ। ଏଖେନ୍ ଆମେ ସାର୍ଲୁଁ, ଇଟା ମନ୍ଦିର୍କେ ଗଲୁଁ। ଇଟା ଦେଖୁନ୍, ମନ୍ଦିର୍ ନେ ପହେଲା ନନ୍ଦୀ ଦେବକେ ପୂଜା କର୍ମୁ, ଦର୍ଶନ୍ କର୍ମୁ ଆଉ ତାର୍ ପରେ ଭିତର୍କେ ଯିମୁ। ଇଟା ନାନୀ ଗୁଟେ ଆଁତ୍ ନ୍ୟୁ ଇୟର୍ ୱିଶ୍ କଲେ ଆମକେ। ଭିତର୍କେ ଗଲୁଁ ଇଟା। ବଡ଼୍ ବାବୁ ବି ଆମର୍ ସାଙ୍ଗେ ଅଛେ, ସେ ମୋବାଇଲ୍ରେ ଭିଡ଼ିଓ କରୁଛେ, ସେଥିର୍ ଲାଗି ନି ଦିସ୍ବାର୍। ମନ୍ଦିର୍ରେ ପାଏନ୍ ପୁନି ଢଲେଇକିରି ଆସ୍ଲୁଁ, ତାର୍ ପରେ ଘର୍କେ ଆସିକିରି ଲଞ୍ଚ କର୍ଲୁଁ। ନୂଆ ବରଷ୍ ଦିନେ ଆମେ ମାଛ ମାଂସ କିଛି ହେନ୍ତା ନି ଖାଉଁ। କେନ୍ସି ବର୍ଷ ନୂଆ ବରଷ୍ ଥି ଆମେ ନନ୍ଭେଜ୍ ନି ଖାଉଁ। ଆମର୍ ଭାବନା ଏ କି ଆମେ କେନ୍ସି ବର୍ଷ କେନ୍ସି ପ୍ରାଣୀର ରକ୍ତ ମାଂସ ଖାଇକିରି ନୂଆ ବରଷଟା ଆରମ୍ଭ ନି କରୁଁ ବୋଲି ଭାବସୁଁ। ଆଉ ସାଦା ଭୋଜନ୍ ହେଦିନେ ଖାଏସୁଁ। ଇ ନୂଆ ବରଷ୍ ଥି ଆମର୍ ଭୋଜନ୍ ଥିଲା ଦାଏଲ୍, ମଟର୍ ପନିର୍, ଖଟା, ଭାତ୍ ଆଉ ମସଲା ପାପଡ଼୍। ଆପଣମାନେ କେନ୍ତା ଖାଇଲେ ଯେ ବତାବେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କୁମୁଦିନୀ ଜୀବନ ଦର୍ପଣ ମୋଟିଭେସନ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଭଗବାନ ଠାନେ ପ୍ରାର୍ଥନା କରୁଛେଁ, ଇ ନୂଆ ବରଷଟା ଆପଣମାନଙ୍କର୍ ଲାଗି ସୁଖ ଆଉ ଶାନ୍ତି ଭରି ଦଉ, ଶୁଭ ହଉ। ଫ୍ରେଣ୍ଡସ୍, ନୂଆ ବଛର୍ ଦୁଇଥର ଆଏସି ବର୍ଷେ ଥି, ଗୁଟେ ଇଂରାଜୀ ନୂଆ ବରଷ୍ ଆଉ ଗୁଟେ ଓଡ଼ିଆ ନୂଆ ବରଷ୍। ଇଂରାଜୀ ନୂଆ ବରଷଟା ଜାନୁଆରୀ 1 ତାରିଖ ଦିନ ପଡ଼୍ସି, ଆଉ ଓଡ଼ିଆ ନୂଆ ବରଷଟା ବୈଶାଖ ମାସର୍ ପହେଲା ଦିନ, ମାନେ ପଣା ସଂକ୍ରାନ୍ତି ଥି ପଡ଼୍ସି। ହେଲେ ଲୋକମାନେ ଓଡ଼ିଆ ନୂଆ ବରଷ୍କେ ଏତେ ଧ୍ୟାନ୍ ନି ଦିଅନ୍ତ କି ଏତେ ପାଲନ୍ ବି ନି କରନ୍ତ। ଏନ୍ତା ତ ମତେ ଲାଗ୍ସି କି ଆମର୍ ଅଞ୍ଚଲ୍ ନେ କେହି କେହି ପ୍ରାୟ ଲୋକ୍ ହେନ୍ତା ଓଡ଼ିଆ ନୂଆ ବରଷ୍କେ ଜାନି ବି ନାଇଁ ପାରନ୍ତ। ସଭେ ଜାନୁଆରୀ 1 ତାରିଖ ଦିନ ଇଂରାଜୀ ନୂଆ ବରଷ୍କେ ପାଲନ୍ କରସନ୍। କିଏ କିଏ ପିକନିକ୍ କରିକିରି ପାଲନ୍ କରସନ୍, ତ କିଏ କିଏ ପାର୍ଟି କରିକିରି ନୂଆ ବରଷ୍କେ ସେଲିବ୍ରେଟ୍ କରସନ୍। ଯାହାର୍ ଯେନ୍ତା ମନ୍, ଯିଏ ଯେନ୍ତା ହିସାବେ ଭାବସନ୍, ସେନ୍ତା ପାଲନ୍ କରସନ୍। ଆମର୍ ପରିବାର୍ ନେ ପ୍ରତି ବରଷ୍ ନୂଆ ବଛର୍ ଆରମ୍ଭ ହେସି ପୂଜା ପାଠ୍ ନୁ। ଆମେ ପହେଲେ ମା ବୁଆର୍ ପୂଜା କରସୁଁ, ତାର୍ ପରେ ମନ୍ଦିର୍କେ ଯିସୁଁ, ତାର୍ ପରେ ଆଏଲେ ଘରେ ଯାହା ସାଙ୍ଗେ ମିଶିକିରି ସାରା ପରିବାର୍ ସୁଖ ଶାନ୍ତି ଥି ରହେସୁଁ। ଫ୍ରେଣ୍ଡସ୍, ଆମେ ପ୍ରତିବର୍ଷ ମା ବୁଆକେ ପୂଜା କରିକିରି ହିଁ ଆମର୍ ନୂଆ ବରଷ୍ଟା ଆରମ୍ଭ କରସୁଁ। ଆପଣମାନେ କେନ୍ତା କେନ୍ତା ନୂଆ ବରଷ୍ ଆରମ୍ଭ କରସନ୍, ପାଲନ୍ କରସନ୍ ଯେ ବତାବେ। ଫ୍ରେଣ୍ଡସ୍, ମୋର୍ କହେବାର୍ ମାନେ ଇଟା ନୁହେଁ କି ଆପଣମାନେ ଭଗବାନ୍କେ ପୂଜା ନି କରୁନ୍, ଭକ୍ତି ନି କରୁନ୍। ଭଗବାନ୍କେ ବି ପୂଜା କରୁନ୍, ଭକ୍ତି କରୁନ୍, ବିଶ୍ୱାସ କରୁନ୍, ପିକନିକ୍ କରୁନ୍ ଆଉ ପାର୍ଟି କରିକିରି ନୂଆ ବରଷ୍କେ ସେଲିବ୍ରେଟ୍ କରୁନ୍। ହେଲେ ଭଗବାନ୍କେ ପୂଜା କରବାର୍ ଆଗନୁ ଆସୁନ୍, ଇ ନୂଆ ବଛର୍ନୁ ଆମେ ନୂଆ ଷ୍ଟାଇଲ୍ରେ ଜୀବନ୍ ଜିଇମା। ପଥରର୍ ମୂର୍ତ୍ତିକେ ପୂଜା କରବାର୍ ଆଘେନୁ ଜିନ୍ତା ଜାଗ୍ତା ମୂର୍ତ୍ତିକେ ପହେଲା ମୁଡ଼ିଆଟେ ମାର୍ମା। ହଁ ଫ୍ରେଣ୍ଡସ୍, ମା ବୁଆକେ ପହେଲା ମୁଡ଼ିଆଟେ ମାରିକିରି ନୂଆ ବରଷ୍ଟାକେ ଆରମ୍ଭ କର୍ମା। ମା ବୁଆକେ ସମ୍ମାନ କର୍ମା, ଭକ୍ତି କର୍ମା। ଆଶା କରୁଛେଁ ଫ୍ରେଣ୍ଡସ୍ କି ମୋର୍ ଇ କଥା ପଦେଟା ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ଆପଣମାନଙ୍କର୍ ମନ୍କେ ଛୁଇଁ ପାରିଥିବା, ବେଲେ ମୋର୍ ଆଶା ଆଉ ବିଶ୍ୱାସ କି କିଛି ପରସେଣ୍ଟ ମା ବାପା ଅବହେଲିତ୍ ହେବାର୍ନୁ ବଞ୍ଚିଯିବେ। ମୋର୍ ରିକ୍ୱେଷ୍ଟ ଏ, ଆପଣମାନେ ପଥରର୍ ମୂର୍ତ୍ତିକେ ପୂଜା କରବାର୍ ଆଗେନୁ ଥରେ ମା ବାପାକେ ମୁଡ଼ିଆଟେ ମାରୁତ୍, ମା ବାପାକେ ଥରେ ପୂଜା କରୁତ୍। କାଁଜେ କି ମା ବୁଆ ଭଗବାନ୍ ନୁ ବି ବଡ଼୍ ଆତ୍। କାଁଜେ ବଡ଼୍ ଆତ୍, ଆମେ ନେକ୍ସଟ ଗୁଟେ ଭିଡ଼ିଓରେ ଆଲୋଚନା କର୍ମା। ଯଦି ଆପଣମାନେ ଚାହେଁବେ ଜାନବାର୍ ଲାଗି ବେଲେ ମତେ କମେଣ୍ଟ କରିକିରି ବତାବେ। ରହୁଛେଁ ଫ୍ରେଣ୍ଡସ୍, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓ ଥି। ଆପଣମାନଙ୍କୁ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭଲ୍ ଲାଗଲା, ଲାଇକ୍ କରବେ, ଆଉ ଯଦି କିଛି ଭୁଲ୍ ଲେଖେ ଲାଗଲା ବୋଲେ କମେଣ୍ଟ କରିକିରି ବତାବେ। ମୁଇଁ ମୋର୍ ଭୁଲ୍କେ ସୁଧରାବାର୍ ଲାଗି ଚେଷ୍ଟା କରବି। ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ଦବେଇ ଦେବେ। ରହୁଛେଁ, ହ୍ୟାପି ନ୍ୟୁ ଇୟର୍।